ବୁଆର ଲାଗି ଗୁଟେ ଦିନ। ପିତୃ ଦିବସର ହାର୍ଦ୍ଦିକ ଶୁଭେଚ୍ଛା ଓ ଅଭିନନ୍ଦନ। ଆସୁନ୍ ଶୁନମା ମୋର୍ ପ୍ରଚେଷ୍ଟାର କିଛି ଗୁଟେ କଥା। ନିଜର୍ ସପନକେ ପାସରି କରି ସହି ଯାଏସି ସବୁ, ଆର୍ ଯେତେ ଉତ୍ପାତ ହେଲେ ବି ମୁଇଁ ହସି ଦେସି ସବୁ। ବାହାରେ କିଏ ଗାଲି ଦେଲେ ମତେ ନାଇଁ ପାରେ ସହି, ପିଟସି ସେ ସେଥି, ପିଟସି ସେ ସେଥି, ଆର୍ ଏକନିଆ ପସ୍ତେଇ ହେସି ମୋର୍ ମା'କେ କହି କହି, ମୋର୍ ମା'କେ କହି କହି। କହେସି, ବାହାରର୍ ଲୋକ୍ କାଣା କହେଲେ ଛୁଆକେ କେନ୍ତା କେନ୍ତା ଲାଗି ଯାଏସି। କାଁ କରି ଏନ୍ତା ହଉଛେ, କାଁ କରି ଏନ୍ତା ହଉଛେ? ପିଟି ପକାସି କେତନି କେତେ ବୋଲି ପସ୍ତେଇ ହେସି, ସଭେ ପଡ଼ଲେ ଶୁଇ, ସଭେ ପଡ଼ଲେ ଶୁଇ। ପାଠ୍ ଟିକେ ପଢ଼ତା ବେଲେ ଭଲସେ ମୋର୍ ସପନ ସାକାର ହେତା। ପାଠ୍ ଟିକେ ପଢ଼ତା ବେଲେ ଭଲସେ ମୋର୍ ସପନ ସାକାର ହେତା। ମତେ ପଛେ ନି ପଚରାତା, ମତେ ପଛେ ନି ପଚରାତା, ତାର୍ ଭବିଷ୍ୟତ ଉଜ୍ଜଳ ହେତା, ତାର୍ ଭବିଷ୍ୟତ ଉଜ୍ଜଳ ହେତା। ପିନ୍ଧଲା ଧୁତି ଫାଟିଗଲେ ଗୁଲେଇ କରି ପିନ୍ଧୁଥିଲା କି ଦୁଇ ପୁରି କରି ପିନ୍ଧୁଥିଲା, ହେଲେ ମୋର୍ ଗାଟର୍ ଦିଆ ପ୍ୟାଣ୍ଟ ଦେଖିଲେ ନି କହି କରି ବଜାରୁ ଡବଲ୍ ପାନା କପଡ଼ା ଆନି କରି ପ୍ୟାଣ୍ଟ ସିଲେଇ ଦଉଥିଲା। ମା କହେଲେ, ଲୁଙ୍ଗି ଗୁଟେ ଆନିଥିତ, ଫାଟିଗଲାନ ତମରଟା, ଦୁହି ଲୁଙ୍ଗିକେ ଗୁଲେଇ କରି ଆନବୁ, ଚଲିଯିବା 6 ମାସ୍ ବୋଲି ହସି ଦଉଥିଲା। ଗହନା ଗୁଟା ଲାଭ ଉଧାର ଯେତେ ହେଲେ ବି ଟିକେ ବି ମନେ ନି ଥାଇ ଦୁଃଖ। ଖେତ୍କେ ଯାଉଥିଲା ଉଠି ଉଠି, ଖେତ୍କେ ଯାଉଥିଲା ଉଠି ଉଠି, ଯାହା ହଉ ଯେନ୍ତା ଲାଗୁ, ଦିହିକେ ନି ଲାଗୁଥିଲେ ବି ସୁଖ। ଆଜ୍ ବି କାମ୍ କରସି, ଆଜ୍ ବି କାମ୍ କରସି, ମେଲା କେଭେ ନି ବସେ, ସବୁବେଲେ କହେସି, ମୋର୍ ଆସ୍ ନିନ ତତେ, ମୋର୍ ଆସ୍ ନିନ ତତେ। କମା ଧମା କର୍, ତୋର୍ କୁଟୁମ୍ ପୁଷ୍, ଥିର୍ ଟିକେ ଦେଲେ ହେଲା ମତେ, ଥିର୍ ଟିକେ ଦେଲେ ହେଲା ମତେ। ଆଜ୍ ବି କେତେ କମଉଛୁ ବୋଲି କେଭେ ନି ପଚରେ। ଆଜ୍ ବି କେତେ କମଉଛୁ ବୋଲି କେଭେ ନି ପଚରେ। ମୁହଁ ଶୁଖିଗଲେ ବଲସି, ପଏସା ନିନ କେଁ, ମୋର୍ ନେ ଏତେ ଅଛେ, ନେବୁ ବେଲେ ନେ, ନେବୁ ବେଲେ ନେ। ନି କହେଲେ ବି ସବୁ ଜାନି ପକାସି, ନି କହେଲେ ବି ସବୁ ଜାନି ପକାସି କାଣା ହେଲା ବୋଲି। ଠକା ଠକି କଲେ କହେସି, ନି ଠକ୍, ମୁଇଁ ତୋର୍ ବୁଆ ଏ ବୋଲି, ମୁଇଁ ତୋର୍ ବୁଆ ଏ ବୋଲି। କହେସି, ମୁଇଁ ଥିଲେ ତୋର୍ କାଁ ଚିନ୍ତା, ମୁଇଁ ଥିଲେ ତୋର୍ କାଁ ଚିନ୍ତା, ବାପ୍ ଥିଲା ପୁଅ ତୁଇ, ଯାହା ହେଲେ ହେବା, ନି ଡରବୁ କିଛିକେ, ତୋର୍ ବୁଆ ଅଛେଁ ମୁଇଁ, ତୋର୍ ବୁଆ ଅଛେଁ ମୁଇଁ, ତୋର୍ ବୁଆ ଅଛେଁ ମୁଇଁ।